ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ, ସମସ୍ତଙ୍କୁ ମୋର ଜୁହାର। ଆଉ ଏଇଟା ଥିଲା ଶୁକ୍ରବାର ଦିନର ଭିଡ଼ିଓ। ଆଉ ଏଇଟା ଦୀପାବଳି କାଲି ବି ମନଉଥିଲୁ। ଆଉ ଆଜି ବାବୁର ତାର୍ ବ୍ଲଗିଂ ସେ କେନ୍ତା କରୁଛେ ଯେ ଦେଖବେ। ଆଉ ଗୁଟେ ବଢ଼ିଆ ରେସିପିଟେ ମୁଇଁ ସେୟାର କରିଛେଁ, ହେଣ୍ଡୁଆ ପାତଲଘଣ୍ଟା ଚୁରଚୁଟି। ବହୁତ ଲୋକ୍ ତ ତାର୍ ରେସିପି ଜାଣିଥିବେ, ବାକି ବହୁତ ଲୋକ୍ ନାଇଁ ବି ଜାନି, ସେମାନଙ୍କର୍ ଲାଗି। ଆଉ ଦେଖବେ ଆରୁ ଘରେ ବନେଇ କରି ଖାଇବେ। ଆଉ ଏଇଟା ଥିଲା ମୋର୍ ଲଞ୍ଚ, ପଖାଲ ଭାତ। Hi guys. Hi guys. ଭଲ ଅଛେ। मेरा एक हाथ टूट गया है। ଦେଖେଇ ଦିଅ, ଦେଖେଇ ଦିଅ, ହାତ ଦେଖେଇ ଦିଅ, ମୁଇଁ ଦେଖେଇ ଦଉଛେ। हाथ टूट गया है। हाँ, गिर गया वो। गिर गया। जेसीबी गाड़ी में गिर गया। जेसीबी गाड़ी में गिर गया। डॉक्टर के पास गया था। डॉक्टर के पास गया, बैंडेज बांध दिया। ଆଉ ଇଟା ଦେଖୁନ୍, ଦଶହରାରେ ମା ଘର ତରଫରୁ ମୁଇଁ ଶାଢ଼ୀ ଆନିଛେଁ, କେନ୍ତା ଦିଶୁଛେ ଯେ କହେବେ। ମତେ ତ ବହୁତ ଭଲ୍ ଲାଗଲା, ଆପଣମାନେ ବି ଦେଖୁନ୍। ତାର୍ ଆଞ୍ଚଲଟା ବି ବହୁତ ସୁନ୍ଦର ଅଛି।